10-15। ସମସ୍ତଙ୍କୁ ଜୟ ଜଗନ୍ନାଥ। ଆଉ ଆପଣମାନେ କେନ୍ତା ଅଛନ୍ କହେବେ। ଆଉ ଏଇଟା ଆମେ ବୁଲି ସାଇଲୁ କୋଣାର୍କରେ, ଏଇଟା ଅଟୋରେ ଫେର୍ ଆଉଛୁଁ। ଏ ଯେନ୍ ହେନ୍ତା ଅଛେ ଷ୍ଟାଣ୍ଡ କେ ବୋଲ। ଆଉ ଏଇଟା ସିଧା ରାମଚଣ୍ଡୀ ମା'ଙ୍କ ନିକେ ପଲେଇ ଆଇଲୁ ଭୋଗ ଖାଇବାର୍ ଲାଗି। ଏନ ଭୋଗ ମିଲୁଛେ, ସବୁଦିନ ମିଲସି ପରେ, ଯେ ଯେନ୍ତାଟା ଖାଇବେ। ଆଉ ଏଟା ଖାଇ ଖୁଆ ସାଇଲୁ, ଆର୍ ଭିଡ଼ିଓ ନି ବନେଇନ, ଖାଇସାରିଲେ ଟିକେ ଅଥା ଲାଗ୍ସି। ଆଉ ଦଶହରାରେ ଭୋଗ ଖାଇକରି ପୁରା ଭଲ୍ ଲାଗଲା ମା'ଙ୍କରଟା, ରାମଚଣ୍ଡୀ ମା'ଙ୍କରଟା। ଆଉ ସାଧା ବି ଦଉଛନ୍, ଆଉ ଦଶହରା ଦିନ ସାଧା ହିଁ କରିଥିଲେ, ନାହେଲେ ଆଇଁଷଟା ତାକର୍ ମୁଖ୍ୟ ଭୋଗଟା, ହେନ୍ତା କହୁଥିଲେ, ସେନ ପଚରାଲୁ ଯେ। ଆଉ ଏଟା ପଲେଇ ଆଇଲୁନ ଖୋର୍ଦ୍ଧାକେ। କାଁ ହେଲେ ଖୋର୍ଦ୍ଧାକେ ପଲେଇ ଆଇଲୁ। ସବୁ ଛୁଆମାନେ ଶୁଇ ଶୁଆ ପଡ଼ଲେ ଖାଇସାଇଲା କିନୁ। ଯେନେ ଗାଡ଼ି ଅଟକାଲେ ଫେର୍ ଉଠୁଥନ୍ ଆର୍ ଫେର୍ ଶୁଇ ପଡ଼ନ୍। ଆଉ ଏଇଟା ଯେନ୍ ଦଶହରା ଲାଗି ସବୁ ରାସ୍ତାଘାଟ ଭିଡ଼। ଏନ ବି ହଉଥିଲା ମେଢ଼ ଏଇଟା ଯେ, ଏନ ଦେଖୁଥିଲେ ଏଇଟା ଲୋକ୍। ଆଉ ହେନ ତ କାଁ ନାଟ୍ ମାନେ କରୁଛନ୍, ବାଟଘାଟକେ ନାଟ୍ ମାନେ ଚାଲିଥିଲା, ନାଟକ୍ ଯେନ୍ କହେସନ୍। ଏନ ଗୁଟେ ଦେଖୁନ୍ କେତେ ଭିଡ଼ ଥିଲା ଯେ, ବହୁତ ଭିଡ଼ ହେଇଥିଲେ। ଆଉ ନାଟକ୍ ମାନେ ବି କରୁଥିଲେ। ଆଉ ଏଇଟା ଗୁଟେ ବଢ଼ିଆ ମନ୍ଦିର୍ ହେଇଛେ। ଏଇଟା ନୟାଗଡ଼ରେ। ଏନ ବି ବହୁତ ଭିଡ଼ ଥିଲେ, ସବୁଆଡ଼େ ଭିଡ଼ ହେଇଥନ୍ ବାଟଘାଟକେ ସବୁଆଡ଼େ। ଆଉ ଲାଇଟ୍ ଲାଗି ବଢ଼ିଆ ଦିଶୁଥିଲା ରାସ୍ତାଘାଟ। ଆଉ ଶେଷ ଦିନଟା ବୋଲି ସବୁଆଡ଼େ ଭିଡ଼ ଥିଲେ ବି, ଦଶହରା ଦିନଟା ବୋଲି। ସର୍ବା ତ ଯାତ୍ରା ଦେଖା ସଇଲା। ଆଉ ଏଇଟା ଆମର୍ କୋଣାର୍କରୁ ସୋନପୁରକେ ଆସ୍ଲୁ, ଏଇଟା ଟିକେ ଦେଖେଇ ଦେଇଛେଁ। ଆଉ ଏଇ ନୟାଗଡ଼ରେ ତ ବଡ଼୍ ବଡ଼୍ ପ୍ରୋଗ୍ରାମ୍ ମାନେ ହେଇଥିଲା। ଆଉ ରାତି ହେଇ କେନ୍ତା ନାଟ୍ କରୁଛନ୍ ଏନୁ, ଷ୍ଟେଜ୍ ବନେଇକରି ଦେଖୁଛନ୍ ଲୋକ୍ ବି କେତନି କେତେ। ବହୁତ ଲୋକ୍ ହଉଥିଲେ। ଆଉ ଏଇଟା ପଲେଇ ଆଇଲୁ, ଖାଇବାର୍ ଟାଇମ୍ ହେଇଥିଲା ନା, ନହେଲେ ଏମାନେ ଖାଇଲେ ଏଇଟା ସବେ ରୁଟି। କାଣା କାଣା ଖାଇଲ ରେ ରିଚା? ଏଠି ଛୁଆମାନେ ନାନ୍ ଖାଇଲେ, ଛତି, ପନିର୍, ଆଉ ଗୋଟେ ଦାଲ୍ ତଡ଼କା, ଫେର୍ ଭେଜ୍ କଢ଼େଇ ସବୁ ଖାଇଦେଲେ। ମତେ ଆଉ ଗୋଟେ ଖାଇବାର୍ ମନ ଥିଲା। ଭଲ୍ ଲାଗୁଥିଲା ପୁରା ସମସ୍କୁ, ପୁରା ବହୁତ ଟେଷ୍ଟ ରାଜପୁତରେ। ଯେଭେ ଗଲେ ଖାଇବେ ହେନେ, ବଢ଼ିଆ ଲାଗ୍ସି ତାର୍ ଖାନାଟା। ଆର୍ ମୋର୍ ଉପାସ ବୋଲି ଏଇଟା ମୁଇଁ ବସିଥିଲି ଇନ। ଖିଜେ ଖିଜେ ଖାଉଥିଲି। ଆସ ଇନ ବସିଥିବ ବୋଇଲେ। ଆଉ ଏଇଟା ଆଇସ୍କ୍ରିମ୍ ଫେର୍ ଖାଇଲୁ। ଚୁରେଇ ଚୁରେଇ ଖାଉଲୁ। ଆଇସ୍କ୍ରିମ୍ ଖାଇଲେ ଆର୍ ଫେର୍ ପଲେଇ ଆଇଲୁ। ଇନ ଗୋଟେ ବସ୍ଟେ ଲାଗିଥିଲା, ବଡ଼ଟେ ବସ୍। ଏଇଟା କେନ୍ ଆଡ଼େ, ଫୁଲବାଣୀ ଆଡ଼େ ଯାଉଥିଲା ପରେ। ଏନ ଦେଖୁନ୍ ହୋଟେଲ ରାଜପୁତ। ଆଉ ହେନେ ସବୁ ବସ୍ ମାନେ ଅଟକାସନ୍ ବି ଖାଇବାର୍ ଟାଇମ୍ ହେଇଥିଲା ବେଲେ। ଆଉ ଭିଡ଼ିଓ ଭଲ୍ ଲାଗଲେ ଦେଖିବେ। ଆଉ ଏଇଟା ପଲେଇ ଆଇଲୁନ ଆମର। ଦେଖୁନ୍, ସବସ୍କ୍ରାଇବ୍ କରବେ ଆରୁ ଲାଇକ୍ କରବେ, ସେୟାର କରବେ। ଆଉ ଆଗକେ ଭଲ୍ ଭଲ୍ ଭିଡ଼ିଓ ଆଇବା, ଦେଖୁଥିବେ। ସମସ୍ତଙ୍କୁ ଗୁଡ୍ ନାଇଟ୍।